ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି। ଆଉ ଯେନ୍ତା ଆପଣମାନେ ଜାଣିଛନ୍ ଯେ ଯେନ୍ ସବୁ ଖବର ମୁଖ୍ୟ ଧାରାର ମିଡ଼ିଆ ଆପଣମାନଙ୍କରନୁ ଲୁକେଇ ଦେସି, ସେ ସବୁ ଖବର ମୁଇଁ ଆପଣମାନଙ୍କର ସାମ୍ନାଥି ସବୁବେଲେ ନେଇକରି ଆଏସି। ଆଉ ସେଟା ଜାନବାର ଆପଣଙ୍କର ନିହାତି ଜାନବାର ଜରୁରୀ ଆଉ ଆପଣଙ୍କର ଅଧିକାର ବି ଆଏ। ସେଟା ତ ହେଲା କଥା ଆଜ୍ଞା, ମୁଇଁ କାଁଜେ ଆପଣଙ୍କର ସାମ୍ନାଥି ଆଏସି, କିନ୍ତୁ ଏଥର ଯେହେତୁ 2024 ସାଧାରଣ ନିର୍ବାଚନ ହେବାର୍ ଲାଗି ଯାଉଛେ, ଆଉ ମୁଇଁ ଆପଣକେ ଗୁଟେ ବିକଳ୍ପ ଦେଇକାଜେ ଆପଣଙ୍କର ସାମ୍ନାଥି ନା କହିଛେଁ ଯେ ମୁଇଁ ଆଗାମୀ ଦିନଥି ନାମାଙ୍କନ ପତ୍ର ଦାଖଲ କରବି ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରନୁ, ଯେନ୍ତା ଜାଣିଛନ୍। ଆଉ ମୁଇଁ ମୋର୍ ସମର୍ଥନରେ ମୋର୍ କଥା ସବୁ କହୁଛେଁ ଯେ ଆଗାମୀ ଦିନଥି ଯଦି ମୁଇଁ ନିର୍ବାଚିତ ହେବି, ହେଲେ କାଣା କାଣା କରବି କହିକିରି। ନିଶ୍ଚିତ ଭାବରେ ଯେହେତୁ ମାନେ ବିଗତ ଦିନରେ ଯେନ୍ମାନେ MLA ଥିଲେ, ଯେନ୍ମାନେ MP ଥିଲେ, ସେମାନେ ଠିକ୍ ଭାବରେ କାମ୍ ନି କରି, ତାଙ୍କର କାମ୍ ଯେନ୍ଟା ଆଏ, ସେ କାମ୍ ନି କରି, ସେଥିର୍ ଲାଗି ଦେଖୁନ୍ ଆମର୍ ସୁନ୍ଦରଗଡ଼ର ବିକାଶ ଗୁଟେ ପ୍ରକାର ଥମି ଯାଇଛେ କହେଲେ ଚଲେ। ଆପଣ ଦେଖୁଥିବେ ଯେ ଇନର୍ ପଏସା ଯାଇକିରି ମାନେ ଉପକୂଳ ଓଡ଼ିଶାରେ ଖର୍ଚ୍ଚା ହଉଥିଲା ବେଲେ ଆମର୍ ଇନେ ସେ ପ୍ରକାର ବିକାଶ ଆମେ ଦେଖିକାଜେ ନି ପାଇ। ନିଶ୍ଚିତ ଭାବରେ ସରକାର ଇନେ ଯେନ୍ତା କି ସ୍ୱାସ୍ଥ୍ୟ ସେବା ଟିକେ ଉନ୍ନତ ମାନର ଯୋଗଉଛନ୍, ଏନ୍ତା ବିଭିନ୍ନ ସୁବିଧା କରିଛନ୍, ହେଲେ ବି ଯେନ୍ତା କି ଆମର୍ ଇନୁ କୋଟି କୋଟି ଟଙ୍କା, ଶହ ଶହ କୋଟି ଟଙ୍କା ରୟାଲିଟି ବାବଦରେ ଯାଉଛେ ସରକାର ନିକେ, ଉଭୟ କେନ୍ଦ୍ର ସରକାର ଆଉ ରାଜ୍ୟ ସରକାର, ହେଲେ ବି ଆମର୍ ସେ ପ୍ରକାର ଉନ୍ନତି ହେଇ ନି ପାରବାର୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଦେଖୁନ୍, ଏଖେନ୍ ବି ଯେନ୍ତା ମୁଇଁ ସବୁଦିନ ସେଇ ଜିନିଷଟା ମନେ ପକାସି, ଇଲେକ୍ସନ୍ ଯେହେତୁ ଆସୁଛେ, ଆପଣ ନିର୍ଣ୍ଣାୟକ ଭୂମିକା ଗ୍ରହଣ କରବେ, ସେଥିର୍ ଲାଗି ମୁଇଁ ସେ ସବୁ କଥା କହେସି। କାଏଁଯେ କି ଏଖେନ୍ ଯଦି ଭୁଲ ହେଇଯିବା, ଆଗାମୀ 5 ବରଷ ଫେର୍ ଆମକେ ପସ୍ତେଇକେ ପଡ଼ବା। ହେଥିର୍ ଲାଗି ମୁଇଁ ନିଜକେ ଗୁଟେ ବିକଳ୍ପ ହିସାବରେ, ଦେବେନ୍ଦ୍ର କୁମାର ଭିତ୍ରିଆ ମାନେ ଗୁଟେ ବିକଳ୍ପ ହିସାବରେ ଆପଣମାନଙ୍କ ସାମ୍ନାରେ ଆସିଛେଁ। ଆଉ ସଦର ବିଧାନସଭା କ୍ଷେତ୍ର ଲାଗି ଆପଣ ଯଦି ମତେ ବିଧାୟକ ରୂପେ ନିର୍ବାଚିତ କରବେ, ହେଲେ ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ଗୁଟେ ପରିବର୍ତ୍ତନ ଆସ୍ମା। ନିଶ୍ଚିତ ଭାବରେ ପରିବର୍ତ୍ତନ ଆଣବାର ମାନେ ନିହାତି ଭାବରେ ଜରୁରୀ ଆଏ ଦର୍ଶକ ବନ୍ଧୁ। ଆଉ ମାନେ ପରିବର୍ତ୍ତନ ଯଦି ନି ହେବା ହେଲେ ନିଶ୍ଚିତ ଭାବରେ ଆଗାମୀ ପିଢ଼ି ଆମକେ ଫେର୍ ଦୋଷ ଦେବା। ମୋର୍ ତ ହୃଦୟଙ୍ଗମ ହେଲା, ମତେ ମୋର୍ ମନ ଆନ୍ଦୋଳିତ ହେଲା ଯେ ଗୁଟେ ମୁଇଁ ପରିବର୍ତ୍ତନ ଆନିକାଜେ ମୁଇଁ ସାମ୍ନାକେ ଆସିଛେଁ। ଏଖେନ୍ ଆପଣଙ୍କର ଉପରେ ରହେଲା ଦର୍ଶକ ବନ୍ଧୁ, ଆପଣ ଇ ପରିବର୍ତ୍ତନ ଚାହୁଁଛନ୍ କେଁ? ଯଦି ପରିବର୍ତ୍ତନ ଚାହୁଁଛନ୍, ଆଗାମୀ ଦିନଥି ମତେ ସମର୍ଥନ କରୁନ୍, ନିର୍ବାଚନରେ ନିର୍ବାଚିତ କରୁନ୍ ଦର୍ଶକ ବନ୍ଧୁ। ହେଲେ ନିଶ୍ଚିତ ଭାବରେ ମୁଇଁ ଯେତେ ଏଖେନ୍ ଯେନ୍ କାମ୍ ସବୁ କହୁଛେଁ, ଯେଟା କରବି କହିକିରି, ନିଶ୍ଚିତ ଭାବରେ ଆଗାମୀ ଦିନଥି ସେଟା ନିର୍ବାଚନୀ ଇସ୍ତିହାର ରୂପରେ ଆପଣମାନଙ୍କର ସାମ୍ନାରେ ଆନବି। ଆଉ ସେଟା ଆପଣ ମନେ ରଖିଥିବେ, ଯଦି ମୁଇଁ ନିର୍ବାଚିତ ହେବି, ସେ କାମ୍ ଗୁଡ଼ାକ ନିଶ୍ଚିତ ଭାବରେ କରବି। ଯେନ୍ତା ଦର୍ଶକ ବନ୍ଧୁ, ଆଜ୍ ବି କିଛି ଜିନିଷ୍ ମୁଇଁ କହୁଛେଁ, ଯେନ୍ତା କି ଆଗାମୀ ଦିନଥି ମୁଇଁ କରବି କହିକିରି କହୁଛେଁ, ଯେନ୍ତା ବିଗତ ଦିନ ହେଲାନ ମୁଇଁ କହେତେ ଲାଗୁଛେଁ, ଯେନ୍ତା କି ଆପଣମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର୍ ଯେନ୍ ସୁନ୍ଦରଗଡ଼ ଅଞ୍ଚଳ କହୁଁ, ଯେନ୍ଟା କି ବିସ୍ଥାପିତ ଅଞ୍ଚଳ ଆଏ, ଯେନ୍ଟା କି କୋଇଲାରୀ ଅଞ୍ଚଳ ଆଏ, ଯେନୁ କି ଲୁହା ପଥର ବାହାରୁଛେ, କିନ୍ତୁ ରୟାଲ୍ଟି ବାବଦରେ ମୁଇଁ ଯେନ୍ତା କହେଲି ଯାଇକିରି ଖର୍ଚ୍ଚା ହଉଛେ ଆପଣଙ୍କର ଭୁବନେଶ୍ୱର କଟକରେ। ଦେଖୁନ୍, ଭୁବନେଶ୍ୱରରେ କେତେ ବଢ଼ିଆ ବସ୍ ଷ୍ଟାଣ୍ଡ ବନୁଛେ, କଟକରେ କେତେ ବଢ଼ିଆ ବସ୍ ଷ୍ଟାଣ୍ଡ ବନୁଛେ। ନିଶ୍ଚିତ ଭାବରେ ସରକାର ତାର ବାହବାହି ନଉଛନ୍, ଆଉ ସେଟା ଆପଣମାନେ ଗଣମାଧ୍ୟମରେ ବିଜ୍ଞାପନ ହିସାବରେ ଦେଖିକେ ଯେ ପାଉଛନ୍। କିନ୍ତୁ ଆମର୍ ସୁନ୍ଦରଗଡ଼ ବସ୍ ଷ୍ଟାଣ୍ଡ ଦେଖୁନ୍, ଆମର୍ ଇ ଅଞ୍ଚଳର ବସ୍ ଷ୍ଟାଣ୍ଡ ଗୁଡ଼ାକେ ଦେଖୁନ୍, ସେ ପ୍ରକାର ଉନ୍ନତ ମାନର କାଁଜେ ହେଇନି? ଆପଣ ଚିନ୍ତା କରୁନ୍, ଆମର୍ ଇନେ ଯେନ୍ ପ୍ରତିନିଧିମାନେ ଯେନ୍ ଆମକେ ପ୍ରତିନିଧିତ୍ୱ ଦଉଥିଲେ, MP, MLA ମାନେ, ସେମାନେ ଠିକ୍ ଭାବରେ ଆମର୍ ଦାବି ଯାଇକରି ଉପସ୍ଥାପନ କରି ନି ପାରେ। ଯଦି ମୁଇଁ ବିଧାୟକ ରୂପରେ ଆଗାମୀ ଦିନଥି ନିର୍ବାଚିତ ହେବି, ହେଲେ ଯେନ୍ତା ସରକାର କହୁଛନ୍ ଯେ କଟକ ବାଦାମବାଡ଼ିରେ ମାନେ ଆପଣଙ୍କର ଏରୋଡ୍ରମ୍ ସଦୃଶ ମାନେ ଆମେ ତିଆରି କରିଛୁଁ ବସ୍ ଷ୍ଟାଣ୍ଡ କହିକରି, ହେନ୍ତା ଭୁବନେଶ୍ୱର ବି କହୁଛନ୍ ବରମୁଣ୍ଡା ବସ୍ ଷ୍ଟାଣ୍ଡକେ ଆମେ ଏତ୍କି ହାଇଫାଇ ବସ୍ ଷ୍ଟାଣ୍ଡ ନିର୍ମାଣ କରିଛୁଁ। ହେନ୍ତା ଯଦି ଆଗାମୀ ଦିନଥି ମୁଇଁ ବିଧାୟକ ରୂପରେ ନିର୍ବାଚିତ ହେବି ଦର୍ଶକ ବନ୍ଧୁ, ଆମେ ହେମଗିରରେ, ଆମର୍ ଲେଫ୍ରିପଡ଼ାରେ, ଆମର୍ ସୁନ୍ଦରଗଡ଼ରେ ଇ ପ୍ରକାର ମାନେ ଯେନ୍ଟା କି ସୁବିଧାଜନକ, ଯେନ୍ଟା କି ସୁନ୍ଦର ବସ୍ ଷ୍ଟାଣ୍ଡ ନିର୍ମାଣ କର୍ମା, ଯେନେ ଯାତ୍ରୀମାନକେ ଠିକ୍ ଭାବରେ ଆହୁରି ସୁବିଧା ମିଲିପାରବା, ଯେନେ ବସ୍ର କର୍ମଚାରୀମାନକେ ଆହୁରି ସୁବିଧା ମିଲିପାରବା, ଆଉ ସୁନ୍ଦର ଦିଶବା, ଆଉ ସଫା ଦିଶବା। ଖାଲି ସେଟା କଟକ ଭୁବନେଶ୍ୱରରେ କାଁଜେ ଗୁଟେ ଆଧୁନିକ ବସ୍ ଷ୍ଟାଣ୍ଡ ନିର୍ମାଣ ହେବା, କାଁଜେ ଆମର୍ ହେମଗିରରେ ନି ହୁଏ? ଆଉ ଆଜ୍ ତକ୍ କାଁଜେ ହେମଗିରରେ ଗୁଟେ ଭଲ୍ ବସ୍ ଷ୍ଟାଣ୍ଡ ନିର୍ମାଣ ହେଇ ନି ପାରି କି ଆମର୍ ଅଞ୍ଚଳରେ ଗୁଟେ ଭଲ୍ ବସ୍ ଷ୍ଟାଣ୍ଡ ନିର୍ମାଣ ନି ହୋଇ? ଅଥଚ ଇନର୍ ପଏସା ଯାଇକିରି ସେନେ ନିର୍ମାଣ କାର୍ଯ୍ୟ ହଉଛେ। ଭାବୁନ୍, କାଁଜେ କି ଆପଣ ଯେନ୍ ବିଧାୟକ ଆଉ MP ନିର୍ବାଚିତ କରଛନ୍, ସେମାନେ କିଛି କାମ୍ ନି କରବାର୍ କି ମାନେ କରିକେ ଯେ ନି ଚାହେଁବା, ସେମାନେ ଖାଲି ନିଜର୍ ସମ୍ପତ୍ତି ଠୁଲ୍ କରବାର୍ ଥି ଲାଗିଛନ୍। ଇଟା ତ ଗୁଟେ ମୁଇଁ ଯେନ୍ଟା କରବି କହେଲି ଯେ ଆମେ ବସ୍ ଷ୍ଟାଣ୍ଡ ନିର୍ମାଣ କର୍ମା, ଆଧୁନିକ ବସ୍ ଷ୍ଟାଣ୍ଡ। ସେଇ ପ୍ରକାର ଯଦି ଆହୁରି କଥା ଯଦି ମୁଇଁ କହିକେ ଯିବି ଦର୍ଶକ ବନ୍ଧୁ, ମୁଇଁ ବିଗତ ଦିନ ମାନକେ ବି ଭିଡ଼ିଓରେ ଯେନ୍ତା ମୋର୍ ଦାବି ରଖିଛେଁ ଯେ ଯିଏ ବି ମାନେ ଯେନ୍ ବଡ଼ ଗାଡ଼ି ଥି ଆକ୍ସିଡେଣ୍ଟ ହେଲା, କୋଇଲା ଗାଡ଼ି ଥି, ଯେ ମେନ୍ ରୋଡ ମାନେ MCL ନୁ ସୁନ୍ଦରଗଡ଼ ଭିତରେ ହଉ କି ଝାରସୁଗୁଡ଼ା ଭିତରେ ହଉ କି ଆପଣଙ୍କର ରାଉରକେଲା ଭିତରେ ହଉ, ବିଜୁ ଏକ୍ସପ୍ରେସ ୱେ ଥି ହଉ କି ଆମର ଇ ଭିତରେ ଯିଏ ବି ଆକ୍ସିଡେଣ୍ଟ ହେଲା କୋଇଲା ଗାଡ଼ି ୟା ଗୁଡ୍ସ ଭେହିକିଲ୍ ଥି, ନିଶ୍ଚିତ ଭାବରେ ଆମେ ସେ ଆମର ଯଦି ସୁନ୍ଦରଗଡ଼ ଜିଲ୍ଲାର ଲୋକ୍ ହେଇଥିବା ହେଲେ ମୁଇଁ ଆପଣକେ କଥା ଦଉଛେଁ ଦର୍ଶକ ବନ୍ଧୁ ଯେ ଆମେ DMF fund ନୁ ଅନୁକମ୍ପା ରାଶି 1 କୋଟି ତକ୍ ଆମେ ତାକେ ଦେଇକେ ଯେ ଚେଷ୍ଟା କର୍ମା। ନିଶ୍ଚିତ ଭାବରେ ଇଟା ଦେବାର କଥା। ଯେନ୍ ସରକାର 2-4 ଲାଖ ଟଙ୍କା ଦେଇକରି ନିଜର ମାନେ ହାତ ଝାରି ଦଉଛନ୍ ଆଉ ବାହବାହି ନଉଛନ୍ ଯେ ଆମେ ଲୋକମାନକେ ସହାୟତା କରଛୁଁ, ସେଟା ନିଶ୍ଚିତ ଭାବରେ ବଦଲାମା। କାଁ ଯେ ଆମେ 1 କୋଟି ଟଙ୍କା ଗୁଟେ ପରିବାରକେ ନି ଦେମା, ଯିଏ କି ସର୍ବଶାନ୍ତ ହେଇଯିବା, ଆକ୍ସିଡେଣ୍ଟ ଥି ଯେନ୍ ଲୋକ୍ ମରିଯିବା, ତାର ପରିବାର ସର୍ବଶାନ୍ତ ହେଇଯିବା। ନିଶ୍ଚିତ ଭାବରେ ଆମେ ସେ 1 କୋଟି ପାଇବାର ଯୋଗ୍ୟ, 1 କୋଟି ପାଇଲେ ତାର ଛୁଆ ପିଲା ପଢ଼ବେ। ଦର୍ଶକ ବନ୍ଧୁ, ମୁଇଁ ଇଟା ଆଗରୁ ବି ବୁଝେଇଛେଁ, କାଁ ଯେ ଅନୁକମ୍ପା ରାଶିଟା ଏତ୍କି ବଢ଼ବାର କଥା। ଯଦି ମାନେ ଅନୁକମ୍ପା ରାଶି ଆମେ ହେତ୍କି ଦେମା ହେଲେ ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଆକ୍ସିଡେଣ୍ଟ ବି କମବା, କାଏଁ କି ସରକାର ଚାହେଁବେ ଯେ ଏତ୍କି ଏତ୍କି ପଇସା ମାନେ ଲୋକକେ ସୋଝରେ ଦିଆ ନି ଯାଉ କହିକିରି। ଏଥିଲାଗି ଆକ୍ସିଡେଣ୍ଟ ମାନେ କେନ୍ତା ନି ହେବା ସେ ତାର ଉପରେ ସରକାର ତତ୍ପର ହେବେ। ହେଲେ ଇଟା ହେଲା ମୋର୍ 2 ନମ୍ବର କଥା ଯେ ଯିଏ ଆକ୍ସିଡେଣ୍ଟ ଥି ପ୍ରାଣ ହରାବା ତାର ପରିବାରକେ 1 କୋଟି ଟଙ୍କା ଦିଆଯାଉ। ହେନ୍ତା ଯଦି ଆମେ 3 ନମ୍ବର କଥା ଯଦି କହିକା ଯେ ଯିମା ଦର୍ଶକ ବନ୍ଧୁ, ଆମର୍ ଇନୁ କୋଇଲା, ଦେଖୁନ୍, ନେଇକିରି ଯାଉଛନ୍ ବିଭିନ୍ନ ପାୱାର ପ୍ଲାଣ୍ଟକେ, ହେନ୍ତା କି NTPC ବି ଇନା ଦର୍ଲିପାଲି ଥି ପାୱାର ପ୍ଲାଣ୍ଟ ତିଆରି କରିଛେ, ସେନୁ ଇଲେକ୍ଟ୍ରିସିଟି ଜେନେରେଟ୍ ହଉଛେ ଦର୍ଶକ ବନ୍ଧୁ। ହେଲେ ଭାବୁନ୍, ଇଲେକ୍ଟ୍ରିସିଟି ଜେନେରେଟ୍ ହଉଛେ, ଫିର୍ ଭି ଆମକେ ମାନେ ସମସ୍ତଙ୍କର ବାଗିର୍ ସମାନ ମାନେ ଇଲେକ୍ଟ୍ରିକ୍ ବିଲ୍ ଦେଇକା ଯେ ପଡୁଛେ ବହୁତ। ମାନେ ଆପଣ ଜାନୁଥିବେ ଆଜିର୍ ଡେଟ୍ରେ ମାନେ ଇଲେକ୍ଟ୍ରିସିଟି ଭଡ଼ା କେତେ ବଢ଼ି ଯାଇଛେ, ଯେନ୍ଟା ଆମେ ୟୁଜ୍ କରୁଛୁଁ, ସେତାର୍ ଲାଗି ଆମେ ମାସିକିଆ କେତେ ପଇସା ପଇଠ କରୁଛୁଁ। ମାନେ ଭାବୁନ୍, ୟୁନିଟ୍ ପିଛା ରେଟ୍ କେତେ କେତେ ବଢ଼ିଗଲାନ। କିନ୍ତୁ ମୁଇଁ ଆପଣକେ କଥା ଦଉଛେଁ ଦର୍ଶକ ବନ୍ଧୁ, ଯଦି ମୁଇଁ ମାନେ ବିଧାୟକ ରୂପରେ ଯଦି ନିର୍ବାଚିତ ହେଲି ଆମ ସଦର ବିଧାନସଭା କ୍ଷେତ୍ରନୁ, କମ୍ ସେ କମ୍ ଆମେ ଆମର୍ ଅଞ୍ଚଳ ଥି ଆମେ ଦାବି କର୍ମା ଆଉ ନିଶ୍ଚିତ ଭାବରେ କରାମା, ଯେନ୍ସି ହିସାବରେ ଯେ ଆମର୍ ଇ ଯେନ୍ ଇଲେକ୍ଟ୍ରିସିଟି ବିଲ୍ ଥି ରିବେଟ୍ ଦିଆଯାଉ, ଯେହେତୁ ଆମର୍ ଇନର୍ କୋଇଲାରେ ଇଲେକ୍ଟ୍ରିସିଟି ଜେନେରେଟ୍ ହଉଛେ, ସେଟା NTPC ତିଆରି କରୁଥାଉ ୟା ସେ ଯିଏ ବି ତିଆରି କରୁଥାଉ, ଆମର୍ ଇନୁ କୋଇଲା ଯାଉଛେ ବେଲେ ଆମକେ ଶସ୍ତାରେ ସରକାର ହଉ କି କମ୍ପାନୀ ହଉ, ଆମକେ ଶସ୍ତାରେ ଇଲେକ୍ଟ୍ରିସିଟି ଦେବାର୍ ମାନେ ବାଧ୍ୟ ଆଏ। ସେଥିର୍ଲାଗି ଇ ଦାବି ସବୁ କିଏ ରଖବା? ଯିଏ ବିଧାୟକ ଆଏ ସେ ଦାବି ରଖବା, ଯିଏ ଆପଣଙ୍କର ସାଂସଦ ଆଏ ସେ ଦାବି ରଖବାର କଥା। କିନ୍ତୁ ଯେନ୍ ମାନେ ବିଧାୟକ ହଉଥିଲେ, ଯେନ୍ ମାନେ ସାଂସଦ ହଉଥିଲେ, ସେମାନଙ୍କର ଏତ୍କି ବି ଭାବବାର ଚିନ୍ତା କରବାର ଶକ୍ତି ନି ନ ଦର୍ଶକ ବନ୍ଧୁ। ସେମାନେ ଯେନ୍ତା ମୁଇଁ କହେଲି, ସେମାନେ ଖାଲି ତାଙ୍କର ମାନେ ପଇସା କମାବାର ଥି ଲାଗିଛନ୍, ଆଉ ଆପଣଙ୍କର ସାଧାରଣ ଲୋକର ଚିନ୍ତା ନି କରବାର। ଭାବୁନ୍, ଇ ସବୁ ଦାବି କାଁ ଯେ ସେମାନେ ଆଗରୁ ଆପଣଙ୍କର ସାମ୍ନା ଥି ନି ରଖି କି ସରକାର ସାମ୍ନା ଥି ନି ରଖି? ନିଶ୍ଚିତ ଭାବରେ ମୁଇଁ ମୋର୍ ମନ୍ ଥି ଯେନ୍ଟା ଆଇଛେ ଯେ ଆପଣକେ ମିଲବାର କଥା ସୁବିଧା ସୁଯୋଗ, ଆପଣ ଯେହେତୁ ଇନର୍ ମାନେ ପରିବେଶ ଥି ରହୁଛନ୍, ଇନେ ଯେନ୍ ଆପଣଙ୍କର ମାନେ ପ୍ରଦୂଷଣ ହଉଛେ, ସେଟା ସହୁଛନ୍, ରୋଗାକ୍ରାନ୍ତ ହଉଛନ୍, ହେଥିର୍ଲାଗି ଆପଣକେ ଏସବୁ ସୁବିଧା ନିଶ୍ଚିତ ଭାବରେ ମିଲବାର କଥା। DMF ଫଣ୍ଡର ପଇସାର ସୁବିଧା ମିଲବାର କଥା ଦର୍ଶକ ବନ୍ଧୁ। ଇଟା ଯେନ୍ତା ମୁଇଁ ମୋର୍ ତୃତୀୟ କଥା ଜଣାଲି ଯେ ଇଟା ମୁଇଁ କରିପାରବି କହିକିରି, ଆଜିର୍ ତୃତୀୟ କଥା। ଆଗରୁ ତ ଅନେକ କିଛି କଥା କହିଛେଁ। ହେନ୍ତା ଯଦି ଆମେ କହେମା ଦର୍ଶକ ବନ୍ଧୁ, ଯଦି ଆଉ ଗୁଟେ କଥା ମୁଇଁ ଫେର୍ କହିକା ଯାଉଛେଁ ଯେ ଯଦି ମୁଇଁ ନିର୍ବାଚିତ ହେଇକିରି ଆସବି, ହେଲେ DMF fund ଯେନ୍ ପରିଚାଳନା ହଉଛେ ଦର୍ଶକ ବନ୍ଧୁ, ସେଥିରେ ଆମେ ଉନ୍ନତି ଆନମା ୟା ଆଉ ଟିକେ ତାକେ ଇମ୍ପ୍ରୁଭ କରାମା। ଯେନ୍ତା DMF trust ଅଛେ, ଆଉ DMF trust, ଡିଷ୍ଟ୍ରିକ୍ଟର DMF trust ଅଛେ, ସେମାନେ କାଁ କହୁଛନ୍, ଡିଷ୍ଟ୍ରିକ୍ଟ ମିନେରାଲ ଫଣ୍ଡ, ସେମାନେ ହିଁ ଡିସାଇଡ୍ କରିଦଉଛନ୍ ୟା ସରକାର ଡିସାଇଡ୍ କରୁଛେ ଯେ ଆମକେ କେନ୍ ପ୍ରକଳ୍ପ ଦରକାର, ଆମର୍ ଲାଗି କେନ୍ ସୁବିଧା କରାଯିବା କହିକିରି। କିନ୍ତୁ ମୁଇଁ ଆପଣକେ କଥା ଦଉଛେଁ ଦର୍ଶକ ବନ୍ଧୁ, ଯଦି ମୁଇଁ ବିଧାୟକ ରୂପରେ ସଦର ନିର୍ବାଚନ ମଣ୍ଡଳୀ ନିର୍ବାଚିତ ହେଇକିରି ଆଇବି, ମୁଇଁ ବି ତ ମାନେ ଗୁଟେ ଟ୍ରଷ୍ଟ ବୋର୍ଡ ମେମ୍ବର ହେବି DMFର, ବିଧାୟକର ସେ ସଦର ବିଧାୟକ ସେନେ ବୋର୍ଡ ମେମ୍ବର ଅଛନ୍। ନିଶ୍ଚିତ ଭାବରେ ମୁଇଁ କହେବି ଯେ ଆପଣମାନେ ପଞ୍ଚାୟତନୁ ଯାଇକିରି ପଚରଉନ୍ ବିଭିନ୍ନ ପଞ୍ଚାୟତରେ ଯେ କାଣା ଦରକାର ଆପଣକେ, ବିଭିନ୍ନ ବିସ୍ଥାପିତ ଅଞ୍ଚଳକେ ଯାଇକିରି ପଚରଉନ୍, ଆର୍ ଆର୍ କଲୋନୀକେ ଯାଇକିରି ପଚରଉନ୍ ଯେ କାଣା ସୁବିଧା ଦରକାର ବିସ୍ଥାପିତ ଲୋକକେ, କାଣା ଦରକାର ଆମର ଇନର ଲୋକମାନକେ, ସେ ସୁବିଧା ଆମେ ଦେମା। ଦର୍ଶକ ବନ୍ଧୁ, ଆମେ କୌଣସି ସୁବିଧା ତାଙ୍କର ଉପରେ ଥୋପି ନି ଦଉଁ। ତାଙ୍କେ ଦରକାର ନି ଥିଲେ ବି କୌଣସି ରାଜନୈତିକ ଫାଇଦା, କୌଣସି ଠିକାଦାରକେ ଫାଇଦା ଦେଇକେ ଯେ କେନେ ରୋଡ ତିଆରି କରିଦେମା, କେନେ ବନ୍ଧ କୁଡ଼େଇଦେମା। ଆମେ ଲୋକମାନକେ ପଚରାମା, ଆଉ ତାଙ୍କର୍ ହିସାବରେ ସେମାନେ ଯେନ୍ ପ୍ରକଳ୍ପ ଚାହେଁବେ, ତାଙ୍କର୍ ସୁବିଧାରେ ଯେନ୍ଟା ଜନମତ ଆସ୍ବା, ସେ ସବୁ ଆମେ ପ୍ରକଳ୍ପ କର୍ମା। ମନଇଚ୍ଛା ପ୍ରକଳ୍ପ କରିକିରି ଠିକାଦାର ମାନକେ ନି ପୋଷୁଁ। ଇଟା କଥା ଦଉଛେଁ ଦର୍ଶକ ବନ୍ଧୁ ଯେ ସାଧାରଣ ଲୋକେ ଡିଏମ୍ଏଫ୍ ଟ୍ରଷ୍ଟ ବୋର୍ଡରେ ମାନେ ଭାଗିଦାରୀ ଦେବାର କଥା ଦର୍ଶକ ବନ୍ଧୁ। ତାନୁ ଡିଏମ୍ଏଫ୍ ଟ୍ରଷ୍ଟ ବୋର୍ଡରେ ମୋର୍ ହିସାବରେ ତ, ମାନେ ଆମର୍ ଯେନ୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ବାର ଆସୋସିଏସନର ଜଣେ ପ୍ରତିନିଧି ବି ରହବାର କଥା। ସେମାନେ ନିଶ୍ଚିତ ଭାବରେ ନିୟମ କାନୁନ ହିସାବରେ କାମ କରାବେ। କାଏଁ ଯେ ଦେଖୁନ୍, ବେନିୟମ ହିସାବରେ କାମ ହଉଛେ, ସେଟା କେହି ବି ଜାନି ନି ପାରବା। ଯେନ୍ତା ଡିଏମ୍ଏଫ୍ ପଇସାରେ ସରକାର ନିୟମ ବଦଲେଇକିରି ଯାଇକିରି ଷ୍ଟାଡିୟମ ବି ନିର୍ମାଣ କରିଲେ ଦର୍ଶକ ବନ୍ଧୁ। ହେଥିଲାଗି ବାର ଆସୋସିଏସନର ଗୁଟେ ମେମ୍ବର ବି ରହବାର ନିହାତି ଜରୁରୀ। ସେ ପ୍ରକାର ଦର୍ଶକ ବନ୍ଧୁ, ମୁଇଁ ଆଉ ଗୁଟେ କଥା ଆଏଜ୍ କହିକେ ଯାଉଛେଁ, ମୋର୍ ବକ୍ତବ୍ୟ ଶେଷ କରବାର ପୂର୍ବନୁ, ମୋର୍ ଖବର ଶେଷ କରବାର ପୂର୍ବନୁ, ଯେ ଆପଣ ଯଦି ଚାହୁଁଛନ୍ ଆମର ଉନ୍ନତି ହଉ, ନିଶ୍ଚିତ ଭାବରେ ମତେ ମାନେ ବିଧାୟକ ଉପରେ ନିର୍ବାଚିତ କରୁନ୍। ଦେଖୁନ୍, ମୁଇଁ ଗୁଟେ ମୋର୍ ବିଗତ ଭିଡିଓତେ କହିଥିଲି, ଆଉ ଗୁଟେ କଥା ଯେନ୍ଟା ଯେ ଡ୍ରାଇଭର ଭାଇମାନେ, ଯେନ୍ଟା କି ଡ୍ରାଇଭର ଭାଇମାନେ ଯେ ଆଧୁନିକ ମାନେ ସମୟର ଗୁଟେ ମାନେ ମେନ୍ ଲୋକ୍ ଆନ୍। ଯେନ୍ତା ସାରଥି ସାଜିଥିଲେ ମହାଭାରତର ଆପଣଙ୍କର କୃଷ୍ଣ, ଅର୍ଜୁନର ସାରଥି ସାଜିଥିଲେ ରଥର। ଏଖେନ୍ ମାନେ ବିଭିନ୍ନ ରଥର ଯେନ୍ଟା ସରକାର ଚଲଉଛନ୍, ସରକାର ଜାନୁଛନ୍ ବିଭିନ୍ନ ମାନେ ଡ୍ରାଇଭର ବିନା ଚାଲି ନି ପାରେ। କାଏଁ ଯେ ସରକାରୀ ଅଧିକାରୀ ମାନେ ଗାଡ଼ିରେ ଯାଉଛନ୍ ବାବୁମାନେ, କିନ୍ତୁ ଡ୍ରାଇଭର ମାନଙ୍କର ଚାକରି ନି ବାହାରବାର ଭାବୁନ୍। ସରକାରୀ ଚାକରି ଯେନ୍ଟା ବି ହଉଛେ ପ୍ରାଇଭେଟ ଚାକରି ବାହାରୁଛେ, ଆଉ ମାନେ ଗାଡ଼ି ସରକାର ମାନେ ନଉଛନ୍, ନିଶ୍ଚିତ ଭାବରେ ଭଡ଼ାରେ ନଉନ୍, ମନା ନିନ, କଣ୍ଟ୍ରାକ୍ଟରେ ନଉନ୍, କିନ୍ତୁ ଡ୍ରାଇଭରଟା ପରମାନେଣ୍ଟ ହେବାର କଥା, ସରକାରୀ ଚାକରି ପାଇବାର କଥା। ଆପଣ ଭାବୁନ୍, ଯେନ୍ତା ମୁଇଁ ବିଗତ ଭିଡିଓରେ କହିଥିଲି ଯେ ମାନେ ଆମ୍ବୁଲାନ୍ସ ଡ୍ରାଇଭର ବି ବାହାରି ଆଛନ୍, ହସ୍ପିଟାଲ ଥି ଡ୍ରାଇଭର ବି ବାହାରି ଆଛନ୍, ସେମାନକେ ପରମାନେଣ୍ଟ ଚାକରି ନି ଦେବାର, ଫ୍ୟାମିଲି ଆଣ୍ଡ ୱେଲଫେୟାର ଡିପାର୍ଟମେଣ୍ଟ ମାନେ ଚାକରି ନି ବାହାର କରବାର, ଡ୍ରାଇଭର ଚାକରି। ଦେଖୁନ୍, ସବୁ ଡିପାର୍ଟମେଣ୍ଟକେ ଡ୍ରାଇଭର ଦରକାର, ସବୁ ଡିପାର୍ଟମେଣ୍ଟକେ ଗାଡ଼ି ଦରକାର, ଫିର୍ ବି ଡ୍ରାଇଭର ଚାକରି ନି ବାହାରବାର। ମୁଇଁ ଯଦି ବିଧାୟକ ରୂପରେ ନିର୍ବାଚିତ ହେବି ଦର୍ଶକ ବନ୍ଧୁ, ଆମର ସଦର ବିଧାନସଭା କ୍ଷେତ୍ରରୁ, ନିଶ୍ଚିତରେ ଇ ଡ୍ରାଇଭର ଭାଇମାନଙ୍କର ସମସ୍ୟା ଲାଘବ ହେବା। ମୁଇଁ ଚାହେଁବି ଯେ ଆମର ଇନର ଲୋକ୍ ଯେନ୍ ଅଛନ୍, ଯେନ୍ ଭାଇମାନେ ଅଛନ୍, ଯେନ୍ ଡ୍ରାଇଭର ଭାଇମାନେ ଅଛନ୍, ସେମାନେ ପରମାନେଣ୍ଟ ଚାକରି ପାଉନ୍। ହୁଏତ ସରକାର ଦେଇକା ଯେ ରାଜି ନି ହଉ ପରମାନେଣ୍ଟ ଚାକରି, କିନ୍ତୁ ଆମେ ଡିଏମ୍ଏଫ୍ ଫଣ୍ଡନୁ ସେ ଡ୍ରାଇଭର ଭାଇମାନକେ ମାନେ ପରମାନେଣ୍ଟ ଚାକରି ଦେବାର ବ୍ୟବସ୍ଥା କର୍ମା, ସେଟା ବି ଭଲ୍ ଦରମା ଥି, ଯେନ୍ତା ସେମାନଙ୍କର ଫ୍ୟାମିଲି ଚଲି ପାରବେ। ହେଥିଲାଗି ଡ୍ରାଇଭର ଭାଇମାନକେ ବି ମୁଇଁ ଅନୁରୋଧ କରୁଛେ ଯେ ସେମାନେ ମତେ ସମର୍ଥନ କରୁନ୍। ହେଲେ ନିଶ୍ଚିତ ଭାବରେ ଇଟା ପସିବୁଲ ଆଏ ଦର୍ଶକ ବନ୍ଧୁ, କୌଣସିଟା ଇମ୍ପସିବୁଲ କଥା ନୁହେଁ। କଥା ରହଲା ଇଟା ଯେ ଆପଣଙ୍କର ଯେନ୍ ଜନପ୍ରତିନିଧି ମାନେ ବିଗତ ଦିନରେ ଥିଲେ ୟା ଆଏଜ୍ ବି ଯେନ୍ ମାନେ ନିର୍ବାଚନରେ ଅବତୀର୍ଣ୍ଣ ହେଇଛନ୍, ସେମାନେ ଆପଣକେ ଇ ସବୁ କଥା ନି କହନ୍ ଦର୍ଶକ ବନ୍ଧୁ। କିନ୍ତୁ ମୁଇଁ ଖୁଲାଖୁଲି ଭାବରେ ବିଗତ ଦିନରେ ବି କହୁଥିଲି ଆପଣଙ୍କର ହକ୍‌ର କଥା, ଆଏଜ୍ ବି କହୁଛେଁ, ଆପଣଙ୍କର ହକ୍‌ର କଥା ମୁଇଁ ନେଇକରି ବିଧାନସଭାରେ ଉପସ୍ଥାପନ କରବି। ଇଚ୍ଛା ଶକ୍ତି ଥିବାର କଥା ଦର୍ଶକ ବନ୍ଧୁ, ସାହସ ଥିବାର କଥା, ଯାଇକରି ବିଧାନସଭାରେ କଥା ଉଠାବା। କିନ୍ତୁ ଯଦି ଖାଲି ସମ୍ପତ୍ତି ଠୁଲ କରବାରେ ଆପଣଙ୍କର ଜନପ୍ରତିନିଧି ମାନେ ଲାଗବେ ହେଲେ ଆପଣଙ୍କର ସମସ୍ୟା ସେ କେନ୍ତା ଲାଘବ ହେବା? ଭାବୁନ୍, ଚିନ୍ତା କରୁନ୍ ଥରେ ଯେ ହେମଗିର ଏରିଆ ଥି ଆଏଜ୍ ବି ପାଏନ୍ ନି ମିଲବାର। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଯେନ୍ ମାନେ ପରୀକ୍ଷା ହେଲା, କିଛି ଦିନ ଆଗରୁ ଗୁଟେ ମୁଇଁ ପେପରରେ ପଢୁଥିଲି, କାଁ ପରୀକ୍ଷା ହେଲା, ସେ ପରୀକ୍ଷାର ମାନେ ପାଇଲେ ବି ସେ ଲୋକ୍, ମାନେ ଚାକରି ପାଇଲେ ବି, କିନ୍ତୁ ଆପଣ ଦେଖୁନ୍, ଆପଏଣ୍ଟମେଣ୍ଟ ଦୁସରା ଡିଷ୍ଟ୍ରିକ୍ଟ ମାନକେ ସେଇ ସେମ୍ ପରୀକ୍ଷାର ଦେଇଦେଲେନ, କିନ୍ତୁ ଆମର ସୁନ୍ଦରଗଡ଼ରେ ମାନେ ଇଲେକ୍ସନ କଟକଣା ଲାଗିଛେ କହିକିରି ସେମାନେକେ ସେ ପଦବୀ ଗୁରାକେ ପୂରଣ କରା ନି ଯିବାର। ଭାବୁନ୍ ଯେ ସୁନ୍ଦରଗଡ଼ କାଁ ଓଡ଼ିଶାନୁ ବାହାରେ? ଯଦି ଦୁସରା ଡିଷ୍ଟ୍ରିକ୍ଟ ଗୁରାଥି ଆପଏଣ୍ଟମେଣ୍ଟ ଦିଆ ସରଲାନ ସେଇ ସେମ୍ ପୋଷ୍ଟର, ହେଲେ ସୁନ୍ଦରଗଡ଼ ଜିଲ୍ଲାରେ କାଁ ଯେ ଦିଆ ନି ଯିବାର? କାଁ ଯେ ନି ଦିଆ ଯିବାର ଜାନିଛନ୍ ଯେ ଇନର୍ ଯେନ୍ ଜନପ୍ରତିନିଧି ମାନେ ଅଛନ୍, ସେମାନେ ମୁହୁଁ ନି ଖୁଲନ୍ ମାନେ ପବ୍ଲିକ ଲାଗି। ହେଥିଲାଗି ସମୟ ଆଇଯାଇଛେ ଦର୍ଶକ ବନ୍ଧୁ ଯେ ଆମେ ପରିବର୍ତ୍ତନ କର୍ମା। ନିଶ୍ଚିତ ଭାବରେ ପରିବର୍ତ୍ତନ ହଉ କହିକିରି ମୁଇଁ ଆପଣମାନଙ୍କର ସାମ୍ନାରେ ଆସିଛେ, ମୁଇଁ ନିଜକେ ଆଗ କରିଛେଁ। ଏଖେନ୍ ଆପଣଙ୍କର ସମୟ ଦର୍ଶକ ବନ୍ଧୁ ଯେ ଆପଣ ଚୟନ କରୁନ୍ ମତେ, ଆଉ ଆମେ ମିଶିକିରି ନିଶ୍ଚିତ ଭାବରେ ଆଗାମୀ ଦିନ ଥି ପରିବର୍ତ୍ତନ ଆସ୍ମା। ଆଉ କାଁ ଯେ ଆମେ ସହେମା ଇ ଯେନ୍ ପଲିଟିକାଲ ପାର୍ଟି ମାନଙ୍କର ମନୋପୋଲି, କାଁ ଯେ ସହେମା ଆମେ ଇ ପୁଞ୍ଜିପତି ମାନଙ୍କର ମନୋପୋଲି? ଯେନ୍ତା ଆଏଜ୍ ପେପରରେ ଆପଣମାନେ ପଢିଥିବେ ଯେ କୋଇଲା ଚୋରି। ଦର୍ଶକ ବନ୍ଧୁ, କୋଇଲା ଚୋରି କେନ୍ତା ଏମସିଏଲ୍ ଥି ହଉଛେ, କେନ୍ତା ମିଶିକିରି ଚୁରଉଛନ୍। ନିଶ୍ଚିତ ଭାବରେ ଆପଣମାନକେ ମୁଇଁ ବିଭିନ୍ନ ସମୟରେ ଖବର ଦେଇଛେଁ, ଖବର ମାଧ୍ୟମରେ ଆପଣଙ୍କର ସାମ୍ନାତେ ସୂଚନା ରଖିଛେଁ। ଆପଣକେ ମନେ ଥିବା, ବର୍ଷେ 1.5 ବରଷ ଆଘୁ ମୁଇଁ ଯେତେବେଳେ ଏମସିଏଲ୍ ରେ ନ୍ୟୁଜ୍ କରିକା ଯାଇଥିଲି, କୋଇଲା ଖଣିନୁ ନ୍ୟୁଜ୍ କରୁଥିଲି ଯେ କୋଇଲା ଚୋରି ହଉଛେ କହିକିରି, ଏମସିଏଲ୍ ଅଧିକାରୀ ଆଉ ଯେନ୍ କୋଇଲା ଚୋର ଆଉ ବିଭିନ୍ନ କୋଲ୍ ମାଫିଆମାନଙ୍କର ଯେନ୍ ମଧୁ ଚନ୍ଦ୍ରିକା ବିଷୟରେ କହୁଥିଲି, ମୋର୍ ଉପରେ ଆକ୍ରମଣ ହେଇଥିଲା ଦର୍ଶକ ବନ୍ଧୁ, ଆପଣକେ ମନେ ଥିବା। ସେ ବାବଦରେ ମୁଇଁ କେସ୍ ବି କରିଥିଲି, କିନ୍ତୁ କେସ୍ ବି ରେଜିଷ୍ଟର୍ଡ ନି ହେଲା। ଆପଣ ଭାବୁନ୍, ଇଟା ହଉଛେ କଥା। ଆଜ୍ ପେପରରେ ବାହାରଲା ବେଲେ ଆପଣ ବିଶ୍ୱାସ ଲାଗଲା ତ ଯେ ଇ ପ୍ରକାର ମାଫିଆମାନେ କଣ୍ଟ୍ରୋଲ କରୁଛନ୍ ଆପଣଙ୍କର ନେତାମାନକେ, ଆପଣଙ୍କର ବିଧାୟକମାନକେ, ଆପଣଙ୍କର ଏମପିମାନକେ? ଭାବୁନ୍, ନି ହେଲେ ପସିବୁଲ ଏ କେଁ? ଅଧିକାରୀ ଆଉ ଜନନେତା ସାମିଲ ନି ହେଲେ କୁଇଲା ଚୋରି ହେବା କହିକିରି ଚିନ୍ତା କରୁନ୍। ହେଥିର୍ଲାଗି ପରିବର୍ତ୍ତନର ସମୟ ଆଇଯାଇଛେ ଦର୍ଶକ ବନ୍ଧୁ। ଆସୁନ୍, ଘରୁ ବାହାରିକିରି ଆସୁନ୍। ମୁଇଁ ତ ବାହାରିଛେଁ ଯେ ପରିବର୍ତ୍ତନ ଆନମା କହିକିରି ଆମର୍ ଅଞ୍ଚଳ ଥି, ଆମର୍ କମ୍ ସେ କମ୍ ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସି ଅଞ୍ଚଳ ଥି। ଆପଣ ବି ମୋର୍ ସାଥ ଦଉନ୍, ମତେ ସମର୍ଥନ କରୁନ୍, ଆମେ ମିଶିକିରି ପରିବର୍ତ୍ତନ ଆନମା। ଯିବାର ଆଗରୁ ଆଉ ଗୁଟେ ଛୋଟ କଥା କହେବି ଦର୍ଶକ ବନ୍ଧୁ, ଯେ ଜଣେ ଭାଇ ଭିଡ଼ିଓ ଦେଖିକିରି କମେଣ୍ଟ କରିଥିଲେ, "ଭାଇ, ଇଟା ସବୁ କଥା ତ ଆମେ ଜାଣିଛୁଁ, ଆଉ ପଏଣ୍ଟର କଥା କହ" କହିକି। ନିଶ୍ଚିତ ଭାବରେ ଜାନିଥାଇ ପାରନ୍ ଦର୍ଶକ ବନ୍ଧୁ, ଆଉ ନିଶ୍ଚିତ ଭାବରେ ଆପଣ ଆପଣଙ୍କର କଥା ରଖିଲେ ଯେ ମତେ ବହୁତ ଖୁସି ଲାଗଲା। ଆଉ ପଏଣ୍ଟର କଥା ଇଟା ହଉଛେ ଦର୍ଶକ ବନ୍ଧୁ, ଯେ ପରିବର୍ତ୍ତନର ସମୟ ଆଇଯାଇଛେ। ଆପଣମାନେ ମତେ ବିଧାୟକ ରୂପରେ ଚୟନ କରୁନ୍ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ର ଲାଗି, ଆମେ ମିଶିକିରି ପରିବର୍ତ୍ତନ ଆନମା। ଇଟା ହଉଛେ ପଏଣ୍ଟର କଥା ଯେ ଆପଣ ମତେ କ୍ୱେଶ୍ଚନ୍ କରିପାରୁଛନ୍ ସୋସିଆଲ ମିଡ଼ିଆରେ ହେଲେ ବି, ଆଉ ବାକି ଯେନ୍ ମାନେ ନିର୍ବାଚିତ ହେଇଛନ୍ ସେମାନକେ ଆପଣ କାଏଁ କ୍ୱେଶ୍ଚନ୍ କରିପାରବେ ସୋସିଆଲ ମିଡ଼ିଆରେ ହେଲେ? ଭାବୁନ୍, ମୁଇଁ ସବୁବେଲେ ଆପଣଙ୍କର ସାମ୍ନା ଥି ଥିବି, ଆପଣଙ୍କର ମାନେ ଇଚ୍ ଆଣ୍ଡ ଏଭ୍ରି ୱାନ୍ ଇଣ୍ଡିଭିଜୁଆଲର କ୍ୱେଶ୍ଚନ୍ର ଆନ୍ସର୍ ଦେବି। ଆପଣ କ୍ୱେଶ୍ଚନ୍ ପଚରଉନ୍, ଆମେ ମିଶିକିରି ନିଶ୍ଚିତ ଭାବରେ ପରିବର୍ତ୍ତନ ଆସ୍ମା। ଆପଣ ଆଉ ମୁଇଁ ମିଶିକିରି ନିଶ୍ଚିତ ଭାବରେ ଗଣତନ୍ତ୍ରକେ ସୁଦୃଢ଼ କର୍ମା ଦର୍ଶକ ବନ୍ଧୁ। ଆଉ ଆଗାମୀ ଦିନ ଥି ଫେର୍ କଥା ହେମା। ଆପଣ ମତେ ଫଲୋ କରୁଥାଉନ୍। ଆଉ ମୋର୍ ଯେନ୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ତାକେ ଫେସବୁକ୍ର ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ର ଲିଙ୍କ୍ ଆଉ ଫେସବୁକ୍ର ଲିଙ୍କ୍କେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍, ଆପଣଙ୍କ ଚିର ପରିଚିତ ଲୋକକେ ଦଉନ୍। ଆଉ ମୋର୍ ଯଦି ସପୋର୍ଟ କରିକେ ଚାହୁଁଛନ୍, ପ୍ରଚାର ପ୍ରସାର କରୁନ୍, ତା ଲୋକକେ କହୁନ୍ ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ ଗୁଟେ ଚାନ୍ସ ଆମେ ଦେଇକିରି ଦେଖୁନ୍, ତାର୍ କଥା ଠିକ୍ ଲାଗୁଛେ କି ଭୁଲ୍ ଲାଗୁଛେ, ସେଟା ଭୋଟର ଡିସାଇଡ୍ କରୁନ୍ ଦର୍ଶକ ବନ୍ଧୁ। ଆଉ ଆପଣ ଯଦି ମତେ ଆର୍ଥିକ ରୂପରେ ସହାୟତା କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ସହାୟତା କରୁନ୍, କାଏଁଯେ କି ନିର୍ବାଚନରେ କିଛି ନା କିଛି ଖର୍ଚ୍ଚା ହେବା। ଯେନ୍ତା ଗୁଟେ ସହୃଦୟ ଭାଇ, ମାନେ, ମୁଇଁ ଯେତେବେଲେ ଅପିଲ କରିଛେ, ସେ ମତେ ନିର୍ବାଚନ ଲଢ଼ି କାଜେ ନମିନେସନ୍ ଫାଇଲ୍ କରି କାଜେ କିଛି ପଇସା ସାହାଯ୍ୟ କରିଛନ୍ ଦର୍ଶକ ବନ୍ଧୁ। ହେନ୍ତା ଯଦି ନିର୍ବାଚନ ଲଢ଼ି କାଜେ ଆପଣମାନଙ୍କର ଭିତରୁ ସପୋର୍ଟ କରିକେ ଚାହୁଁଛନ୍ ଆର୍ଥିକ ରୂପରେ, ନିଶ୍ଚିତ ଭାବରେ ମତେ ସହଯୋଗ କରବେ କହିକିରି ଆଶା। ଯଦି ଆର୍ଥିକ ରୂପରେ ନି ହେଲେ ବି ଆପଣମାନେ ନୈତିକ ଦୃଷ୍ଟିରୁ ବି ମତେ ସମର୍ଥନ କରୁନ୍। ଆଉ ଇ ପରିବର୍ତ୍ତନରେ ସାମିଲ ହଉନ୍ ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ଆମେ ପରିବର୍ତ୍ତନ ଆନମା ନିଶ୍ଚିତ ଭାବରେ। ଆଜ୍ ଏତ୍କି କହେବି, ଆଗାମୀ ଦିନ ଥି ଫେର୍ କଥା ହେମା। ଯିବାର ଆଗରୁ ଗୁଟେ କଥା ଫେର୍ କହିଦଉଛେଁ ଯେ ଆପଣମାନେ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ହେଲେ ଇଟା ଭେଲି ଗୁଟେ ପ୍ରକାର ନିର୍ବାଚନ ପ୍ରଚାର ଆମେ କହିପାରମା ଦର୍ଶକ ବନ୍ଧୁ। ଆଜ୍ ଏତ୍କି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।